ଇଟା ଆମର ଗିଡ୍ଡୁ ଭାଇ। ଇନଷ୍ଟାଗ୍ରାମ ID ଗିଡ୍ଡୁ XYZ, follow କର ମୋର ଭାଇମାନେ। ଡେସ୍କ୍ରିପସନ ଲିଙ୍କ ଦିଆଯିବା। ହଁ, ଦିଆଯିବା। ନମସ୍କାର ଭାଇମାନେ, ମୁଇଁ ଆପଣମାନକେ ସ୍ୱାଗତ କରୁଛେଁ ମୋର୍ 4 ନମ୍ବର ବ୍ଲଗ୍‌ରେ। ତ ଆମେ ହେନ୍ତା ଆଜ୍ କିଛି ଫଟୋ ସୁଟ୍ ଲାଗି ଯାଉଛୁଁ, ତାର୍ ବାଦ୍ ଟିକେ ଭୁଜି କର୍ମୁ ଆମେ। ତ ଆମେ କେନ୍ତା ଫଟୋ ସୁଟ୍ କର୍ନୁ, ହାଲକା ହାଲକା କରିଛୁଁ, ଜାଦା ବେଶୀ ନି କରି। କେନ୍ତା ଫଟୋ ସୁଟ୍ କର୍ନୁ, କେନ୍ତା ଭୁଜି କର୍ନୁ ଦେଖବ। ତ ଜୟ ମା ସମଲେଇ, ଜୟ କୋଶଲ, ବ୍ଲଗ୍ ଥି ବନେ ରହ ଭାଇ। ଓଏ, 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 ଆମେ ରମଟିଙ୍ଗାଲୁ ଧୁଙ୍ଗରା ମାନେ। ଏ ଆମେ ରମଟିଙ୍ଗାଲୁ ଧୁଙ୍ଗରା ମାନେ, ଜୁଆନ ଗୋ ତୁମେ ବୁଢ଼ୀ ହେଲନ। ଏ ଆମେ ରମଟିଙ୍ଗାଲୁ ଧୁଙ୍ଗରା ମାନେ, ଜୁଆନ ଗୋ ତୁମେ ବୁଢ଼ୀ ହେଲନ। ଆରେ ଛାଇ ଚମକି ଆଖି, ସୁରମା ମାଖି ମାଖି। ଛାଇ ଚମକି ଆଖି, ସୁରମା ମାଖି ମାଖି। କେତେ ଦେଖୁଥିସ ଦର୍ପଣ। ଏ ମନ ବୃନ୍ଦାବନ, ଯାହାକେ ଦେଖିଲେ ତାହାକେ ମନ। ଏ ମନ ବୃନ୍ଦାବନ, ଯାହାକେ ଦେଖିଲେ ତାହାକେ ମନ। ଆରେ ମନ ମନ ବୃନ୍ଦାବନ, ଯାହାକେ ଦେଖିଲେ ତାହାକେ ମନ। ଆରେ ରେ ମନ ମନ ବୃନ୍ଦାବନ, ଯାହାକେ ଦେଖିଲେ ତାହାକେ ମନ। ଏ ଧନ କେନ୍ ପିଲାକେ କରୁଅଛ ମନ ଗୋ, ତୁମେ ବୁଢ଼ୀ ହେଲନ। ଯିଏ କି ଇଟା ଆମର୍ ଅଜୁ ବାବା ଅଫିସିଆଲ, ଏଖେନ୍ ୟୁଟ୍ୟୁବ୍ ଥି ଜୋର ଜାର ଫେମସ୍ ଅଛନ୍। ଟିକେ ହାଏ ଟିକେ କହିଦିଅ। ଚ୍ୟାନେଲକେ ତାଙ୍କର ଟିକେ ଲାଇକ୍ କର, ସେୟାର କର, ବେଲ୍ ଆଇକନ୍ ଦବେଇ ଦିଅ। ସେମିତି ଗୋଟେ ବଢ଼ିଆ ପିଲା, ଭଲ ଭଲ ଭିଡ଼ିଓ। ଆଉ ଲାଇକ୍, କମେଣ୍ଟ, ଫଲୋ କରବ, ନାହେଲେ ଟପାଟ। ଏ ମନ ବୃନ୍ଦାବନ ଖିସେଇ ନାଇଁ ହେବ ଧନ। ଏ ମନ ବୃନ୍ଦାବନ ଖିସେଇ ନାଇଁ ହେବ ଧନ। ଫାଇନାଲି ଆମେ ଇ ଜାଗାକେ ପହଞ୍ଚି ଯାଇଛୁଁ। ତ ଇନେ ଆମେ କେନ୍ତା ଭିଡ଼ିଓ ସୁଟିଂ କର୍ମୁ ଦେଖ, ଆଉ କହେବ, ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବ। କେନ ଅଛ? ତ ଇଟା ହଉଛନ୍ ଆମର୍ କ୍ୟାମେରାମ୍ୟାନ୍, ଫିଲହାଲ ତ କ୍ୟାମେରାମ୍ୟାନ୍। ଏଇଠି ଦେଖ ଏ। ହଁ। ହଁ। ହଁ, ହଁ। ଅଜୟ ବାବା। ଏ ଧନ କେନ୍ ପିଲାକେ କରୁଅଛ ମନ ଗୋ, ତୁମେ ବୁଢ଼ୀ ହେଲନ। ଆରେ ରେ ରେ ମନ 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 ବୃନ୍ଦାବନ, ଖିସେଇ ନାଇଁ ହେବ ତୁମେ ଗୋ ଧନ। ଏ ଆମେ ରମଟିଙ୍ଗାଲୁ ଧୁଙ୍ଗରା ମାନେ, ଜୁଆନ ଗୋ ତୁମେ ବୁଢ଼ୀ ହେଲନ। ତ ଇଟା ଆଜ୍ ଆମେ ଭୁଜି କରି ବାହାରି ଯାଇଛୁଁ। ତ ଆମେ ଇଟା ଦୁକାନରେ କିଛି ସାମାନ ପତର ଘିନୁଛୁଁ। ତ ଫାଇନାଲି ଆମେ ଇ ଜାଗାକେ ପହଞ୍ଚି ସାରିଛୁଁ, ଯେନେ ଭୁଜି କରବାର୍ ଅଛି ଆମର୍। ତ ଏଖେନ୍ ବେଲ୍ ବୁଲାନ, ଭଲ୍ ସିନ୍ ବି ଟିକେ ନି ଆସବାର୍। ବାକି ମୁଇଁ ତମକେ ଦେଖଉଛେଁ ସିନ୍ କେନ୍ତା ଅଛି। ଆଉ ଆମର୍ ଗିଡୁ ପୁତରା ତ ନେଙ୍ଗଡ଼େଇ ଯାଉଛେ। କାଲ୍ ଆମକେ କୁଦେଇଛନ୍ କି ନି ଧୁମକୁଟୁ ମାମୁ ଗୁରା। ଆଉ ଇଟା ଆମର୍ ଗିଡୁ ଭାଇ। ଇନଷ୍ଟାଗ୍ରାମ ID ଗିଡୁ XYZ, follow କର ମୋର୍ ଭାଇମାନେ। ଡେସ୍କ୍ରିପସନ ରେ ଲିଙ୍କ ଦିଆଯିବା। ହଁ, ଦିଆଯିବା। ଆମର୍ ୟୁଟ୍ୟୁବ ଚ୍ୟାନେଲ କେ ବି ତମେ ଡିସ୍କ୍ରିପସନ ଥି ଲିଙ୍କ ଦିଆଯିବା, ସବସ୍କ୍ରାଇବ ଦବେଇ କରି କରବ ଭାଇ ଲୋକ୍। ମୋର୍ ଟା ହେବା ଓଡ଼ିଆ ବ୍ଲଗ ସବକରେ ସାମନେ। DJ, DJ, Kherod.